ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ତ ଏଇ ଭିଡିଓଟା ଦେଖୁନ୍, ଆଜିର ଟା ପୁରା ଫ୍ରେଶ୍ ଫ୍ରେଶ୍ ଭିଡିଓ ଯାଉଛେ, ଯେନ୍ତା କି ଦିନ ହଉଛେ ସୋମବାର, ଆଉ ସକାଲେ ମୁଇଁ ନା ଚକେଲ୍ ବନେଇଥିଲି। ଅଲୁଆ ଚଉଲ୍ ଆଉ ଉଷୁନାକେ ବତୁରେଇଥିଲି ରାତିନୁ, ସକାଲେ ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ଆମର୍ ଇ ତାୱାରେ ନା ପୁରା ମସ୍ତ ପତଲା ପତଲା ଚକେଲ୍ ହେସି। କାଏଁଯେ ଆମେ ଦେଖ, ଯେନ୍ ତାୱାରେ ଚକେଲ୍ କରସୁଁ ନା, ହେ ତାୱାରେ ଚକେଲ୍ ହିଁ କରସୁଁ, ଅଲଗା କିଛି ନାଇଁ କରୁ। ଆଉ ରୁଟି ଲାଗି ଅଲଗା, ଭଜାର୍ ଲାଗି ଅଲଗା, ଅଣ୍ଡା କରବାର୍ ଲାଗି ଅଲଗା, ସବୁଥିର୍ ଅଲଗା ଅଲଗା ଅଛି। ରୁଟି ପନାନ ଯଦି ଆମେ ଚକେଲ୍ କରିଦେମା ନା, ଚକେଲ୍ ଭଲ୍ କରି ନାଇଁ ଉତ୍କେ ଦେଖବ। ଆଉ ସବୁଥିର୍ ଅଲଗା ଅଲଗାଟା ଥିଲେ ଭଲ୍ ହେସି। ଗୁଟେ ଆଡ଼େ ଚକେଲ୍ ବି ବନଉଛେଁ, ଇଆଡ଼େ ନିନିକେ ବି ଦେଖୁଛେଁ। ତାହାକେ ବନେଇକରି ଗୁଟେ ଦେଇଦେଲିନ, ଖୁଏଇଦେମି ବଏଲି, ସେ ବିଲକୁଲ୍ ବି ନାଇଁ ମାନଲା। ଅଲଗା ଲୋକର୍ ଛୁଆମାନକୁ ଖୁଆବାର୍ ପଡ଼୍ସି, ଏକା ମୋର୍ ଛୁଆ ମୁଇଁ ଖୁଆମି ବୋଲୁଛେଁ, ସେ ନେଇ ବୋଲୁଛେ। ସେ କାଣା ସେ କହେମି କି ସ୍କୁଲ୍ ଯାଏସି ନା, ବେଲେ ଖାଏସି, ତ ରାଏତ୍ଟା ମତେ ଲାଗ୍ସି କି ମୋର୍ ଛୁଆକେ ମୁଇଁ ଖୁଏଇ ଦେତି ବୋଲିକିରି, ତ ମତେ ମନ୍ ଲାଗ୍ସି। ଲେକିନ୍ ସେ ହଁ ନି ବୋଲେ, କେବେ କେନ୍ତା ହଁ ବୋଲ୍ସି, ମା ଖୁଏଇ ଦିଅ ବୋଲ୍ସି। ହଁ ବଏଲେ ଖୁଏଇ ଦେସି, ନାହେଲେ ସେ ଅପ୍ନେ ଆପ୍ ବି ଖାଏସି। ଆଉ ଆପଣଙ୍କର ଆଡ଼େ ମୁଗଫଲି କେଜି କେତେ ହେଇଛେ କହେବେ ତ କମେଣ୍ଟ କରିକରି। ଆମ ଇନ 60 ଟଙ୍କା ହେଇଛେ। ଜଣେ ଜଣେ ବିକି ଆସନ୍ 50 ବୋଲସନ୍, ଜଣେ ଜଣେ 60। ବାକି ଯେନ୍ 60 ବୋଲିଛନ୍ ବି ନା, ମୁଗଫଲିଟା ପୁରା ମସ୍ତ ଅଛେ, ମୋଟା ମୋଟା ଅଛେ, ବିଲକୁଲ୍ ବି ପୁଚୁଡ଼ି ବାଲା ନାଇଁନ। ଆଉ ସିଝାଲା ମୁଗଫଲି କାହା କାହାକେ ଭଲ୍ ଲାଗ୍ସି, କମେଣ୍ଟ କରିକି ନିଶ୍ଚୟ କହେବେ। ମତେ ତ ବହୁତ ଭଲ୍ ଲାଗ୍ସି, ପୁରା ଫେଭରେଟ୍। ମୁଇଁ ସେ ମୁଗଫଲି ନାଇଁ ଖାଏ, ଯେନ୍ ଭାଜସନ୍, ତାର୍ ଛିଲକା ପଲେଇ ଯାଏସିନି, ମୁଇଁ ହେନ୍ତାଟା ବିଲକୁଲ୍ ବି ନାଇଁ ଖାଏ। ଖାଏଲେ ମୁଇଁ ଏନ୍ତା କଞ୍ଚା ମୁଗଫଲି କି ସିଝାଲାଟା ଖାଏସି, ମତେ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ମୋର୍ ବିଲକୁଲ୍ ବି ଟହର୍ ନାଇଁ ହେଲା, ଖାଇଦେଲି, ଗରମ୍ ଗରମ୍ ଥିଲା ବି ହୋ। ଆଉ ହାତ୍ ଟିକେ ଧୁଇ ଆଇଲି, ତାପରେ ଇଆଡ଼େ ଚକେଲ୍ ବନଉଛେଁ। ଜଣେ ଜଣେ ବି କମେଣ୍ଟ କରସନ୍, ସବୁ ସର ବଟ କରୁଛ ବୋଲିକିରି। ହେନ୍ତା ନାଇଁ ସେ। ଦେଖ, ଆମେ ଭିଡିଓ ବନଉଛୁଁ ସିନା, ଏଡିଟ୍ ବି ତ କରୁଛୁଁ ନା, ଡାଇରେକ୍ଟ ଥୋଡ଼ି ନା ଛାଡ଼ି ଦଉଛୁଁ। ତ ସବୁ ଜିନିଷ୍ କିନା ହାତ୍ ଟିକେ ଧୁଇବ, ଏନ୍ତା ଜିନିଷ୍ ମାନେ ଦେଖାଲେ ଭଲ୍ ନାଇଁ ଲାଗେ ନା। ତ ହେଥିର୍ଲାଗି ମୁଇଁ ସେ ଜିନିଷ୍କେ ଏଡିଟ୍ କରିଦେସି। ଆପଣମାନେ ଭାବସ ଖାଏଲେ ହାତ୍ ନାଇଁ ଧୁଇଲେ ଫିର୍ ଇଟା କରୁଛେ ବୋଲି। ତ ଆମେ ହାତ୍ ଧୁଇସୁଁ, ସେ ଜିନିଷ୍ଟା ଏଡିଟ୍ କରାହେସି। ଏଟା ଦେଖୁନ୍, କେନ୍ତା ମସ୍ତ ପତଲା ପତଲା ହଉଛେ। ଆଉ ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍ କରବ। ମୋର୍ ହଜବେଣ୍ଡ ଏତେବେଲେ ହେଇଲାନ ନାଇଁ ଆଇଥିନ ଖାଏବାର୍କେ। ମୁଇଁ ଆଡ଼େ ଆଜି ଗରମ୍ ଗରମ୍ ଦେମି ରେ ଚକେଲ୍ ବୋଲୁଛେଁ ବେଲେ କେତେବେଲେ ନାଇଁ ଆଉଥେ। ସେ ବୋଧେ ଗାଧୁଥିଲେ। ଆଉ ଦେଖ, ମୁଇଁ ବେଶୀ ଲାଲ୍ ନି, ଜଷ୍ଟ ଉତ୍କିଲା ଲେହେଟେ ଦେମି ଆଉ ରଖିଦେମି। ଜହନ୍ ଲାଲ୍ ଲାଲ୍ କଲେ ଭଲ୍ ନାଇଁ ଲାଗେ। ଆଉ ଯେନ୍ ତେଲ୍ ଡବା ନାଇଁ ରଖିଛେ କେଁ, ହେଟା ଆପଣମାନଙ୍କୁ ଦରକାର୍ ନି ବେଲେ ମୋର୍ କମେଣ୍ଟକେ ଯିବେ ଆଉ ସପ୍ ନାଉ ବୋଲି ଗୁଟେ ଲେଖା ହଉଥିବା ଦେଖିବେ। ଇଟା ଶୋ ହଉଥିବା, ତ ଆପଣମାନେ ଯାଇକରି ଅର୍ଡ଼ର କରିପାରବେ। ବେଶୀ ରେଟ୍ ନି ସେ, ବହୁତ ଭଲ୍ କାମ୍କେ ଆସୁଛେ। ସବୁଦିନ ଆପଣମାନଙ୍କୁ ମୁଇଁ ଦେଖଉଛେଁ ବି ବନେଇକରି। ଗୁଟେ ଗୁଟେ ଦେଖବ ପ୍ଲାଷ୍ଟିକ୍ଟା ଲଟକି ନାଇଁ ଯାଏସି କେଁ, ଯେନ୍ ତେଲ୍ ଘେଁସରାବାର୍ ହେସି ଯେ, ଇଟା ବିଲକୁଲ୍ ବି ନାଇଁ ଲଟକିବା, ପୁରା ମସ୍ତ ହଉଛେ। ତ ଦେଖୁନ୍, ମୋର୍ ଚକେଲ୍ ବନାବାର୍ ସରି ବସିଥିଲାନ। ତ ଏନ୍ତା ଥିଲା ମୋର୍ ଭିଡିଓଟା, ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରିଦେବେ।